ହ୍ୟାଲୋ ଭିଉଅର୍, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ହେଇକରି ଥିବ, ଆର୍ ମୁଇଁ ବି ଭଲ୍ ଅଛେଁ। କାଲିର୍ କିନେ ମୁଇଁ କିଛି ବି ଭିଡ଼ିଓ ନାଇଁ ବନା ହେଇ। ଯେନ୍ଟା ମୁଇଁ ଛୋଟିଆଟା ଭିଡ଼ିଓ ଗୁଟେ ଦେଇଥିଲି, ଯେନ୍ଟା ଗୁଟେ 7 ମିନିଟ୍ର ଯେନ୍ ଛୋଟିଆ ଛୋଟିଆ କ୍ଲିପ୍ ଗୁଟେ ଥିଲା ମୋର୍ ପାଖେ, ତ ସେଟା ଗୁଟେ ଦେଇଥିଲି। ମୁଇଁ କାଲି ବିଲକୁଲ ବି ଭିଡ଼ିଓ ନାଇଁ ବନେଇ ପାରି। ଆଜି ମୁଇଁ ଠିକ୍ ଅଛେ, ସକାଲେ ଭଲ୍ ନାଇଁ ଲାଗୁଥିଲେ, ହେଲେ ଗାଧି କରି ଆସ୍ଲା ବେଲେ ମତେ ଟିକେ ଭଲ୍ ଲାଗୁଛେ। ତ ହେଥିର୍ଲାଗି ମୁଇଁ ଭିଡ଼ିଓ ସୁଟ୍ କରିଛେଁ। କାଣା ହେଲା ଯେ କିନି ମୋର୍ ଗୋଡ଼ ହାତ ପୁରା ବସି ଯାଉଥିଲା, ସବ୍ ସାବ୍ ବସି ଯାଉଥିଲା। ମତେ ବିଲକୁଲ ତାକତ୍ ନାଇଁ ଲାଗୁଥିଲା, ଆର୍ ମୁଡ଼୍ ବି ମୋର୍ ପୁରା ବୁଲାଲା ବୁଲାଲା ବାଗିର୍ ଲାଗୁଥିଲା। ବ୍ଲଡ଼, ବିପି ହାଇ ହେଇଗଲା କି ଲୋ ହେଇଗଲା କି କେନ୍ତା ହେଇଗଲା ଯେ। ତ ଏ ଦୁଇଟା ମିଶିକରି ଖ, ଦୁଇଟା ମିଶିକରି ଖ। ଇଟା ଭୁଜା ଖଉଛେ, ସକାଲେ ଯେନ୍ ମୁଇଁ ଭୁଜା ଭାଜିଥିଲି କିନି, ତ ସେଟା ସେ ଦୁଇଟା ଖଉଛନ୍, ଦୁଇଟା ଝଗଡ଼ା କରି କରି। ଆମେ ବି ଛୋଟ ଥିଲା ବେଲେ ହେନ୍ତା କରୁଥିନୁ ଯେତେବେଲେ। ତୁଇ ତ ଏକଲା ଖଉଛୁ, ଦୁଇ ଲୋକ୍ ମିଶିକରି ଖ ବେଲେ, ଆର୍ ମୋର୍ ଟୁକୁଲି କାଣା ଦେଖିମି? ମୋର୍ ନାନୀ ଆର୍ ମୁଇଁ କିନି ହେନ୍ତା ଝଗଡ଼ା କରୁ ସବୁବେଲେ, ଏନ୍ତା ମାନେ ତାର୍ ଟୁକୁଲିକେ ଦଉଛେ, ମତେ ନାଇଁ ଦେବାର୍, ତାର୍ ଟୁକୁଲିକେ ଦଉଛେ, ମତେ ନାଇଁ ଦେବାର୍ ବୋଲି। ତ ସେନ୍ତା ଇମାନେ ବି ହେନ୍ତା କରସନ୍। ମତେ ଏବେ ସେ କଥା ମାନେ ସୋର୍ ଆଏସି, ଯେତେ ସବୁ କଥା। ତ ଉପରକେ କରିଦେମି, ଉପରକେ କରିଦେମି ଧନ। ମା, ଯା। ତ ମୁଇଁ କାଲି ପୁରା ଦିନ ସାରା ପୁରା ବେଡ୍ ରେଷ୍ଟରେ ରହିନି, ମତେ ବିଲକୁଲ ଭଲ୍ ନାଇଁ ଲାଗୁଥିଲା। ଦୁଇ ପହର କିନି କାଲି ଦେବେ ରାନ୍ଧା ବଟା କଲେ, ଯେତେ ସବୁ ହେଲା ଆରୁ ଜାଣା ଖୁରିକିନା ମଞ୍ଜା ମୁଜି ଜାଣା କାମ୍ ହେସି କିନି ଆମର୍ ଘରେ, ସବୁ କାମ୍ ସେମାନେ କଲେ। ଆର୍ କିଏ କରିଦେବା? ଆମେ ତ ସ୍ୱାମୀ ସ୍ତ୍ରୀ ଦୁଇ ଜଣ। ଆମର୍ କାମ୍ ଯଦି ମୋର୍ ବେଲେ ଦେବ୍, ଆର୍ ଦେବ୍ ଟାଇମ୍ରେ ମୁଇଁ ଯଦି ନି କରମି, ଆର୍ କିଏ କରିଦେବା? ଆମର୍ ଘରେ ଆର୍ କିଏ ଅଛେ? ତ ସବୁ କାମ୍ ଦେବ୍ ଏଖା କଲେ କାଲି। ତ ମୁଇଁ ମିଛ୍ କଥା ନାଇଁ କହେଁ, ଆରୁ ଯେନ୍ଟା କରସନ୍ ହେଟା କହିଦେସି, ଯେନ୍ତା ହେସି ହେନ୍ତା ଏଖା କହିଦେସି। ତ ରନ୍ଧା ବଟା, ଛୁଆ ପିଲା ସକଲା ସୁକଲି ସବୁ ସେମାନେ କଲେ। ତ ମୁଇଁ ଇଟା ବାଛୁଛେଁ, କାଣା କହେସନ୍, ପାଏନ୍ ପିଇବୁ ମା? ମୁନଗା ଶାଗ୍, ମୁନଗା ଶାଗ୍ ବେଲେ ପତର୍, ମୁନଗା ପତର୍ ରାନ୍ଧମି। ଖୁବ୍ ଦିନୁ ମତେ ମନ୍ ଲାଗୁଥିଲା, ହେଲେ ଆଏଜ୍ ଯାଇକରି ରାନ୍ଧି ପାରମି। ଧର୍, ପାଏନ୍ ଟିକେ ପିଇ ଦେ। ତୁଇ ବି ପିଇବୁ। ତ ଇଟା ମୁଇଁ ଛିଡ଼େଇ ଦେଇଛେଁ ନା, ଦେଖିପାରୁଥିବେ, ଇଟା ପୁରା ଛିଡ଼େଇ ଦେଇଛେଁ। ଖାଲି ଇଟା ଯେନେ ଅଛି, ଇଟା ଛୁଟିଆ ଛୁଟିଆଟା, ଇଟା ମାନକେ ସବକେ ମୁଇଁ ହିଟେ ବାଛି ପକାମି, ତାପରେ ରାନ୍ଧମା। ତ ଚାଲ ଫିର୍ ମୁଇଁ ବାଛି ସାରସି, ତାପରେ ରାନ୍ଧମା। ତ ଆପଣମାନେ କାଣା ସବୁ ରାନ୍ଧଲେ ମତେ କମେଣ୍ଟରେ ବତାବେ, ଆରୁ କାଣା ସବୁ କରୁଛନ୍ ମତେ କମେଣ୍ଟରେ ବତାବେ। ଆରୁ ଆପଣମାନଙ୍କ ଭଲ୍ ପାଇବା ଏତେ ସବୁ ଆଏସି କି ନି, ତ ହେଥିର୍ଲାଗି ମୁଇଁ ଆପଣମାନଙ୍କ ସାଙ୍ଗେ କଥା ନାଇଁ ହେଇକରି ରହି ନି ପାରେ। ହେଥିର୍ଲାଗି ମୁଇଁ ଟିକେ ବି ଭଲ୍ ଲାଗଲେ କି ନି, ମୁଇଁ ସାଙ୍ଗେ ସାଙ୍ଗେ ଭିଡ଼ିଓ ଗୁଟେ ସୁଟ୍ କରି ପକାସି, ଆର୍ ଆପଣମାନଙ୍କ ସାଙ୍ଗେ ଦୁଇ ଚାରି ପଦ ପଟର ପଟର ହେଇଦେସି। ତ କାଣା କର୍ମା, ଅଭ୍ୟାସ ହେଇଯାଇଛି, ଆପଣମାନଙ୍କ ସାଙ୍ଗେ ଦୁଃଖ ସୁଖ ସେୟାର ନାଇଁ କଲେ ମୁଇଁ ଖାଇଲାଟା ନାଇଁ ଜିରେ। ତ ଚାଲ ଫିର୍ ମୁଇଁ ବାଛି ସାରସି, ତାପରେ ରାନ୍ଧମା, ନାଇଲେ ଖୁବ୍ ଭିଡ଼ିଓ ଲମ୍ବା ହେଇଯିବା, ଆର୍ ମୁଇଁ କାଟବାର୍ ଲାଗି ବିଲକୁଲ ନାଇଁ ଚାହେଁ। ତ ଚାଲ ବାଛି ସାରସି ମୁଇଁ। ଇଟା କଢ଼େଇରେ ତେଲ୍ ଗରମ କରି ଦେଇଛେଁ, ଆରୁ ଇଟା ମୁଇଁ ଶାଗ୍‌କେ ଧୁଇ ଆନିଛେଁ, ଧୁଇଲି ଆର୍ ଆନିଛେଁ। ଇଟା ପିଆଜ୍ କାଟିଛେଁ, ତାପରେ ପାତଲଘଣ୍ଟା, ତାପରେ ଇଟା ମିର୍ଚା ଦୁଇଟା। ତ ଇଟା ଦେଇକରି ମୁଇଁ ରାନ୍ଧମି। ଆରୁ କେତେ ଲୋକ୍ କିନି ଏନ୍ତା ଶାଗ୍‌କେ ନାଇଁ ଧୁଅନ୍, ଧୁଇ କରି ନାଇଁ ରାନ୍ଧନ୍, ତାର୍ ଭିଟାମିନ୍ ପଲେଇ ଯାଏସି ବୋଲିକରି। ହେଲେ ମୁଇଁ ସେମାନଙ୍କୁ କହିଦଉଛେଁ ଯେ ଆମେ ଯଦି ଧୁଇ କରି ନାଇଁ ରାନ୍ଧମା ବେଲେ କିଡ଼ା ରଙ୍ଗି ଥିସି, ତାପରେ ସେତିନା ଯଦି କିଏ ଚଢ଼େଇ ଗୁଟେ ଉଡ଼ି ଯାଉଛେ, ତାର୍ ପେଟ୍ ଖରାପ୍ ହେଇଗଲା, ତ ସେ ସେନ ଜାନିଛନ୍ କାଣା ହେଇଥିବା। ତ ସେଥିର୍ଲାଗି ମତେ କିନି ଅସ୍କଟ୍ ଲାଗ୍ସି, ହେଥିର୍ଲାଗି ମୁଇଁ ଶାଗ୍‌କେ ଧୁଇସିଁ। ତ ଆପଣମାନଙ୍କର୍ ସଖ୍, ଆପଣମାନେ କେନ୍ତା କରି ରାନ୍ଧସନ୍ ଯେ। ତ ମୁଇଁ ପାତଲଘଣ୍ଟା ଦେଇକରି ରାନ୍ଧସିଁ, ଆରୁ କେତେ ଲୋକ୍ ବିନା ପାତଲଘଣ୍ଟାରେ ବି ରାନ୍ଧସନ୍। ତ ମୋର୍ ସାଙ୍ଗେ ସେୟାର କରବେ, ଆପଣମାନଙ୍କୁ କେନ୍ତା ଭଲ୍ ଲାଗ୍ସି, ପାତଲଘଣ୍ଟା ଦେଇକରି ଭଲ୍ ଲାଗ୍ସି କି ନାଇଁ ଦେଇକରି ଭଲ୍ ଲାଗ୍ସି। ତ କମେଣ୍ଟରେ ନିଶ୍ଚୟ ବତାବେ, ଆର୍ କମେଣ୍ଟ କରି କରି ପୁରା ଧୂଆଁ ଛୁଟେଇ ଦେବେ ଯେ ମୁଇଁ ଆପଣମାନଙ୍କର କମେଣ୍ଟ ନିଶ୍ଚୟ ପଢ଼୍ସି ଆର୍ ରିପ୍ଲାଏ ଦେବାର୍ ଲାଗି ଚେଷ୍ଟା ବି କରସି। ତ ଚାଲ ଫେର୍ ରାନ୍ଧମା ତୁନ୍। ଆର୍ ଇଟା ପିଆଜ୍ ଆରୁ ଇଟା ଲାଲ୍ ହେଲା ପରେ ଇନ ପାତଲଘଣ୍ଟା ଦେମି। ତ ଲାଲ୍ ହେବାର୍ ଲାଗି ଦମା, ଛାଡ଼ିଦମା। ତ ଦେଖିପାରୁଥିବେ, ଇଟା ଟିକେ ଲାଲୁଆ ହେଇ ଆସ୍ଲା ନା, ତ ଇ ଟାଇମ୍ରେ ଆମେ ଇନ ଦେମା ଆମର୍ ଯେନ୍ ପାତଲଘଣ୍ଟାଟା କାଟି କରି ରଖିଛୁଁ। ତାପରେ ଇନ ଟିକେ ନୁନ୍ ଦେମି, ତାପରେ ଇଟାକେ ବିଲବା ଲାଗି ଛାଡ଼ିଦେମି। ତ ପାତଲଘଣ୍ଟାଟା ଅଲମୋଷ୍ଟ ବିଲି ଗଲା ନା, ଦେଖିପାରୁଥିବେ, ପୁରା ଟିକେ ଟିକେ ଜଷ୍ଟ ଅଛେ। ତ ଇ ଟାଇମ୍ରେ ଆମେ ଇନ ଶାଗ୍‌କେ ଦେଇଦେମା, ଯେନ୍ଟା କି ଶାଗ୍‌ଟା ବି ସିଝବା ଇ ସାଙ୍ଗେ। ପାତଲ୍ ଘଣ୍ଟା ସାଙ୍ଗେ। ତ ଶାଗ୍ ଦେଇଦେମା। ତାରପରେ ଇଟାକେ ମିକ୍ସ କରି ଦେଇକରି ଢାକି କରି ରଖିଦେମା। ଆରୁ ଗ୍ୟାସ୍‌କେ ପୁରା ସ୍ଲୋ କରିଦେମା, ଯେନ୍ତା କି ଇ ଶାଗ୍‌ଟା ସିଝବା। ତ ହେଲା ପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ ଶାଗ୍‌ଟା କେନ୍ତା ହେଇଛେ। ତ ହେବାର୍ ଲାଗି ଦେମା ଇଟା। ଶାଗ୍ ହେଇଗଲା, ତାରପରେ ଇଟାକେ ବନ୍ଦ କରିଦେମା ଆରୁ ଯିମା ଟିକେ କାମ୍ କର୍ମା, ମାନେ ଜାଣା ଟିକେ ବି ନାଇଁ କର୍ମି କେ, ଚୁଡ଼ି ଚୁଡ଼ା ଟିକେ ପିନ୍ଧବାର୍ ଅଛେ ମତେ। ତ ଚାଲ ଯିମା, ଆରୁ ଫେନ୍ସି ସାମାନ୍ କେତେଟା ମୁଇଁ ରଖିଛେ, ଟିକେ ଟିକେ ଦେଖାମି ଯଦି ହେଇପାରବା ବେଲେ। ତ ଚାଲ ଯିମା। ତ କେତେ ଲୋକ୍ ଭାବୁଥିବ ଯେ ତଲେ ବସିକରି କାଣା କରୁଛେ ବୋଲି। ତ ତଲେ ବସିକରି ମୁଇଁ ଇଟା ମୋର୍ ଫେନ୍ସି ସାମାନ୍ ଡବା ମାନେ କାଢୁଛେଁ, ଯେନ୍ତି କି ଚୁଡ଼ି, କାନଟା ଇଟା ମାନେ ଅଛେ। ତ ଗୁଟେ କାନଟା ପିନ୍ଧୁଥିନି ମୁଇଁ, ଖୁବ୍ ବଡ଼୍ ହେଇଯାଉଥିଲା, ଦେଖିଥିବେ। ତ ସେ ବଡ଼୍‌ଟା କାନଟାକେ ମୁଇଁ ନାଇଁ ପିନ୍ଧି ପାରବାର୍, ତ ହେଥିର୍ଲାଗି ଛୋଟ୍‌ଟା ଟିକେ ହାଲକାଟା, ଯେନ୍ଟାକି ଉଶାସ୍ ଲାଗ୍‌ବା, ଏନ୍ତାଟା ଗୁଟେ ବାହାର୍ କର୍ମି। ଆର୍ ଚୁଡ଼ି କେତେଟା ବି ଚେଞ୍ଜ କରି ପକାମି, ବହୁତ ଦିନ୍ ହେଇଗଲାନ ମୁଇଁ ସେ ଚୁଡ଼ି ଚେଞ୍ଜ ନି କରବାର୍। ତ ଆପଣମାନଙ୍କ ସାଙ୍ଗେ ଚେଞ୍ଜ ସେୟାର କର୍ମି ଯେ କାଣା ସବୁ ମୁଇଁ ରଖିଛେଁ। ଯଦି ହେବା, ଯେତେ ହେବା ହେତେ ସେୟାର କର୍ମି, ଯେନ୍ଟା ହେଇପାରବା ଭିଡ଼ିଓ ମାଧ୍ୟମରେ ଦେଖେଇ ହେବା, ସେ ସବୁ ସେୟାର କର୍ମି। ତ ଚାଲ କାଢ଼ମା ଆରୁ ଦେଖମା। ଆରୁ ଯଦି ଆପଣମାନେ ଚାହିଁବେ ବୋଲେ କେବେ ଗୁଟେ ଭିଡ଼ିଓ ବନେଇ କରି ବି ଆପଣମାନଙ୍କ ସାଙ୍ଗେ ସେୟାର କରିଦେମି। ମୋର୍ ତ ଜାନିଛନ୍ ହେଟା ଏକା କାମ୍, ଆପଣମାନଙ୍କର ରିକ୍ୱେଷ୍ଟ ସେଟା ଶିରୋଧାର୍ଯ୍ୟ, ଆରୁ ସେଥିରୁ ମୋର୍ ଅଧିକାର କିଛି ଇଏ ନାଇଁ ନା। ତ ଆପଣମାନେ ଯେନ୍ଟା କହେସନ୍ ମୁଇଁ ହେଟା କରବାର୍ ଲାଗି ଚେଷ୍ଟା କରସି। ତ ଚାଲ ବାହାର କର୍ମା, କାଣା ସବୁ ମୁଇଁ ରଖିଛେ ଦେଖମା। ରାନ୍ଧି ବାଢ଼ି ସାରଲା କି କିନି ଆର୍ ଚୁଡ଼ି ମାନେ ବାହାର କରିଛେଁ, ଆରୁ ଚୁଡ଼ି ପୁରା ଖରାପ ଦିଶଲାନ, ତ ହେଥିର୍ ଲାଗି କି ଚୁଡ଼ି ଚେଞ୍ଜ କରି ବୋଲୁଛେଁ। ଇଟା ଚୁଡ଼ି ମାନେ ବାହାର କରିଛେଁ, ତାହାର ସାଙ୍ଗେ ପିନ୍ଧମି ବି। ଓ ଧନ, ବଦମାସ ନାଇଁ। ଚୁଡ଼ି, ଚୁଡ଼ି। ବଦମାସ ନାଇଁ, ବଦମାସ ନାଇଁ। ତ ଇଟା ମୋର୍ ପୁରୁନା ଚୁଡ଼ି ଥିଲା, ଇ ଚୁଡ଼ି ଏଖା ପିନ୍ଧିଦେସି ମୁଇଁ। ଆରୁ ଇ ଚୁଡ଼ି ଖରାପ ହେଲା ପରେ ସାବିତ୍ରୀ ବ୍ରତରେ ଫେର୍ ତ ନୂଆ ଚୁଡ଼ି ଏଖା ପିନ୍ଧବାର୍ ଅଛି। ବେଶୀ ଦିନ୍‌କେ ନ ଅଛେ, 10 ଦିନ୍ କହେଲେ ଚଲେ। ତ ଇ ଚୁଡ଼ି ମୁଇଁ ପିନ୍ଧିଦେସି, ଆର୍ ଇ ଚୁଡ଼ିକେ ମୁଇଁ ଖୁଲିଦେସି। ର, ର, ର। ସାବିତ୍ରୀ ବ୍ରତ କଲା ଦିନ ତତେ ନାଇଁ କହେମି କେଁ, ସାବିତ୍ରୀ ବ୍ରତ କର୍ମି ବାବୁ ବୋଲି? ତ ଖାଲି ବ୍ରତ କଲା ଦିନ ଖାଇମି ଖାଇମି ହଉଛୁ। କେତେ କର୍ବା ଆର୍ କେତେ ଖାଇମି ହଉଛୁ। ଲେମ୍ବୁ ଆନିଛେଁ, କପଡ଼ା ଟେବୁଲ୍ କଭର ଲେମ୍ବୁ ଗୁଡ଼େ। କେତେଟା ଆନିଛ? ଆନିଛେଁ ଛଅ ସାତଟା। ର ବେଟା, ର। ଲୋକ ଭିଡ଼ିଓ କରୁଛେଁ, ଫିର୍ ତମେ କାଣା କଥା ହେଇ ଆସ ନାଇଁ। ତାକର୍ କଥା ତ ଅଲଗା ପ୍ରକାର। ଆର୍ ତୋର୍ କଥା ତ ଆର୍ ଅଲଗା ପ୍ରକାର। ଇଟା ଗୁଟେ କେତେ ଭଲ୍ ଦିଶୁଛେ ନି। ଇଟା ମୁଇଁ କିନି ଏନ୍ତା ସେଟ୍ କେତେଟା ମୁଇଁ କେନୁ, ନାପତୋଲରୁ ମଗେଇଥିଲି। ତ ନାଇଁ ଦେଖାଏ ନା ମୁଇଁ ବୁଆ, ଖୁବ୍ ଲେଟ୍ ହେଇଯିବା। ଚୁଡ଼ି ବି ପିନ୍ଧବାର୍ ଅଛେ। ଇଟା କାନଟା ସାରେ ବାହାର୍ କରିଛେଁ, ସେ କାନଟା କିନି ଖୁବ୍ ଓଜନ୍ ଲାଗୁଥିଲା, ମୋର୍ କାନ୍ ଦୁଖି ଯାଉଥିଲା, ହେଥିର୍ ଲାଗି ଇଟା ଫେର୍ ସାରେ ବାହାର୍ କରିଛେଁ। ଆର୍ ଏନ୍ତା କାନଟା ତ କେତେନି ସାର୍ ଅଛି ମୋର୍ ଯେ ହିସାବ୍ ନାଇଁ ନା। ହଁ, ଇ କାନ୍। ହଁ, ଇ କାନ୍, କାନ୍। ତ ଏତେ ଗୁଡ଼ା ଅଛି ଇଟା, ଆର୍ ଫେର୍ ଆର୍ କେନ କେନ ଅଛି ଯେ କିଏ ଜାନି। ତୋର୍ ବି କାନ୍‌ଥି ପିନ୍ଧେଇଦେମି। ତୋର୍ କାନ୍ ଭେଦାଲେ ତ। ଇବା, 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 ଇବା। ଇମା, ଇମା। ହେ ଦେ, ହେ ଦେ, ହେ ଦେ। ହେ ଦେଖ, ହେ ଦେଖ, ସୁନା ବାବୁ ନି ବଲନ୍ ତତେ, ସୁନା ବାବୁ। ମୋ ଧନ ବାବୁ ବାଇ, ବାବୁ ହେଇଗଲା ନା ବୁଆ। ଧର୍ ନେ, ଧର୍। ନା, ନା, ବାବୁ, ଏନ୍ତେ କାନା ନାନୀ। ଧର। ଏନ୍ତେ ଚାଙ୍ଗୁଲ କରି ଦେ, ଦେ, ବନି ଦି। ଏ ରେ, ଅଂଶିକା ପିନ୍ଧଲା ନା କାନଟା, ଦେଖ। ହୋଇରି, ହୋଇରି, ହୋଇରି। ଆଜି କାଣା ପିନ୍ଧିଦେମି ଧନ ବୁଆ? ଖୁସି ଥି, ଖୁସି ଥି। ହଁ, ଦେଖିଦେ, ଦେଖିଦେ, ଦେଖିଦେ। ଏ ହେ। ହେଟା ତ। ମୁଇଁ ଚୁଡ଼ି ଖୁଲୁଛେଁ, ମାନେ ଚୁଡ଼ିର୍ କଥା ଗୁଟେ ବି ଅଛେ ଯେ, ଯେନ୍ ମାନେ ବାହା ହେଇଥିସନ୍ କିନି, କେତେ ଲୋକ୍ ଚୁଡ଼ିକେ ପୁରା ଖୁଲି ପକାସନ୍। ତ ବାହା ହେଇଥିଲା ଲୋକ୍ କିନି ପୁରା ଚୁଡ଼ିକେ ନାଇଁ ଖୁଲି ପକାବେ। ଗୁଟେ ଚୁଡ଼ି ହାତେ ଥିବା ଆରୁ ତାପରେ ଯାଇକରି ଚୁଡ଼ି ପିନ୍ଧବେ। ଆରୁ ଯଦି ସବୁ ଚୁଡ଼ି ଖୁଲବେ ବେଲେ କିନି କାନି ପନତ୍ କେ ନହେଲେ କପଡ଼ା ଟିକେ ବାନ୍ଧି ଦେବେ ହାତେ, ହାତକେ ପୁରା ଖାଲି ନି କରବେ ଆରୁ ପିନ୍ଧବେ। ତ ମୁଇଁ ଜାନିଥିନି, ମୋର୍ ମା ମତେ କହିଥିଲା ବୋଲି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେନି। ତ ଆଗକେ ଆପଣମାନଙ୍କର ଇଚ୍ଛା, ଆପଣମାନକେ କେନ୍ତା ଲାଗଲା ଯେ। ଆର୍ ଇ ଲୋକେ ଆୟୁ ପଢୁଛେ, ମୋର୍ ପଛବାଟେ ଦେଖିପାରୁଥିବେ, ପାଠ ପଢୁଛେ। ଓ କେଁ ବୋଲୁଛ ଯେ? ରହ, ମୁଇଁ ଯାଏସି ଶୁନି। ତ ପୁରୁନା ଚୁଡ଼ି, ନୂଆ ତ ଦିଶବାର୍ ନାଇଁ, ପୁରୁନା ଚୁଡ଼ି ଏକା। ତ ମୁଇଁ ପିନ୍ଧି ସାରସି, ତାପରେ ଯିମା ଖାଇ। ତ ଆମେ ଖାଇ ଯାଏସୁଁ ଆରୁ ଆପଣମାନଙ୍କୁ ବାଏ ବାଏ। Hello viewers, good evening. ଆର୍ ଇଟା ଆର ଦିନର ସନ୍ଧ୍ୟା। ତ ଇଟା ମୁଇଁ ଆଜି ମ୍ୟାଗି ବନାବାର୍ ଲାଗି ଆସିଛେଁ, ଯେନ୍ଟା କି ମ୍ୟାଗି 5 ଟଙ୍କିଆ ପୁଡ଼ିଆ। ତାର୍ ସଙ୍ଗେ ମୁଇଁ ଆଜି ମ୍ୟାଗି ମୁଢ଼ି ବନାମି। ତ ଇଟା ମୁଇଁ ପିଆଜ ଛୋଟ ଛୋଟ କରି କାଟି କରି ନେଇଛେଁ, ତାର୍ ସଙ୍ଗେ ମିର୍ଚା, ତାପରେ ପାତଲଘଟା। ତ ମ୍ୟାଗି ମୁଢ଼ି ବନାବାର୍ ରେସିପିଟା ଚାଲ ଷ୍ଟାର୍ଟ କର୍ମା। ତ ମ୍ୟାଗି ମୁଢ଼ି ବନାବାର୍ ଲାଗି ମୁଇଁ ଇଟା ତେଲ୍ ଗରମ କରିଥିନି, ତାପରେ ସେଥି ପିଆଜ ଦେନି, ଯେନ୍ତା ନର୍ମାଲ୍ ମ୍ୟାଗି ବନାସନ୍ ହେନ୍ତା ପିଆଜ, ତାପରେ ପାତଲଘଣ୍ଟା ଦେଇକରି ବନାମି। ତାର୍ ପରେ ସିନା ଏଥି ମୁଢ଼ି ଦେମି। ତ ଯେନ୍ତା କି ମୁଇଁ ଯେନ୍ତା ବନାସି। ଆର୍ ଏଥି ଆଜି ଅଣ୍ଡା ଦେମି ବୋଲିଥିଲି, ହେଲେ ସୋମବାର କିନି, ହେଥିର୍ ଲାଗି ମୁଇଁ ଅଣ୍ଡା ନେଇ ଦିନ୍ ନା, ଅଣ୍ଡା ଟିକେ ବି ଦେଇ ଦେଇଥିତି। ଆରୁ ଜଣେ କିନି ମତେ କହିଥିଲେ ଯେ ବନାବ, କେନ୍ତା ଟେଷ୍ଟି ଲାଗ୍ସି ବୋଲିକରି। ତ ଭଲ୍ ଲାଗ୍ସି ଆରୁ ଟେଷ୍ଟି ବି ଲାଗ୍ସି, ମୁଇଁ ବନାଲି। ସେଥିର୍ ଲାଗି ମୋର୍ ଜଣେ ବହୁତ କ୍ଲୋଜ୍, ଯେନ୍ତା କି ଦେବ୍ ସାଙ୍ଗେ ସମାନ, ମାନେ ଦେବ୍କେ ଯେତେ ମୁଇଁ ଭଲ୍ ପାଏସି, ସେ ବି ହେତେ ସଙ୍ଗେ ସମାନ। ତ ସେଥିର୍ ଲାଗି ମୋର୍ ବହୁତ କ୍ଲୋଜ୍, ତ ଯେନ୍ତା କି ବେଷ୍ଟ ଫ୍ରେଣ୍ଡ ହେଇ ବି ପାରବେ। ତ ସେ ମତେ କହିଥିଲେ ଯେ ମ୍ୟାଗି ମୁଢ଼ି ଦିନଟେ ବନେଇ କରି ଦେଖା ତ କିନି ବୋଲିକରି। ତ ହେଥିର୍ ଲାଗି ମୁଇଁ ଆଜି ମ୍ୟାଗି ମୁଢ଼ି ବନଉଛେଁ। ଆରୁ ଯେତେ ଲୋକ୍ ମତେ ପଚରଉଛନ୍ କିନି ସବସ୍କ୍ରାଇବର୍ କେତେ ହେଲା, ସବସ୍କ୍ରାଇବର୍ କେତେ ହେଲା ବୋଲିକରି, ତ ସେମାନଙ୍କୁ ମୁଇଁ କହିଦଉଛେଁ, ଏତେ ମୋର୍ ସବସ୍କ୍ରାଇବର୍ ବି ନାଇଁ ନା ଯେ ମୁଇଁ ଜଣେକେ ପ୍ରମୋଟ୍ କରିଦେଲେ ତାର୍ ରାତାରାତ୍ 1000, 2000 ସବସ୍କ୍ରାଇବର୍ ବଢ଼ିଯିବେ। ହେତେ ମୋର୍ ବି ସବସ୍କ୍ରାଇବର୍ ନାଇଁ ନା। ତ ବୁଝିପାରୁଥିବେ ଯେ ମୋର୍ ସବସ୍କ୍ରାଇବର୍ ଖାସ୍ ନାଇଁ ନା, ମାନେ ହେନ୍ତା ଟିକେ କମ୍ ଅଛନ୍, ଯେନ୍ତା କି ଗୁଟେ ମୋର୍ ଲାଗି ବେଶୀ, ସେ ପ୍ରକାରେ ମୋର୍ ଲାଗି ବେଶୀ। ସେ ଯେତେ ସବସ୍କ୍ରାଇବର୍ ବି ଅଛନ୍, ମୋର୍ ଲାଗି ବେଶୀ। ତ ସେତେ ଅଛନ୍। ଆରୁ କାହାର୍ ଚ୍ୟାନେଲ୍ ପ୍ରମୋଟ୍ କରିଦେଲେ ରାତାରାତ୍ ଭାଇରାଲ୍ ହେଇଯିବା, ହେତେ ମୋର୍ ସବସ୍କ୍ରାଇବର୍ ନାଇଁ ନା। ତ ଇଟା ମୁଇଁ ହେଇଗଲା, ତାପରେ ଯେନ୍ତା କି ପାତଲଘଣ୍ଟା ଇଟା ସବୁ କରନି ଦେଖିଲେ ଆପଣମାନେ, ମସଲା ଗୁଣ୍ଡ କିଛି ବି ନାଇଁ ଦେଇ, ଖାଲି ନୁନ୍ ଟିକେ ଆରୁ ହଲ୍ଦି ଗୁଣା ଟିକେ ଦେନି ଆରୁ ମିର୍ଚା ଗୁଣା ଟିକେ ଦେନି ଆରୁ ପାତଲଘଣ୍ଟାକେ ଭାଜନି। ତାପରେ ପାଏନ୍ ଡବକିଲା ପରେ ପାଏନ୍ ଦେନି, ତାପରେ ଡବକିଲା ପରେ ଇଟା ମୁଇଁ ମ୍ୟାଗିକେ ଗୁଣଗୁଣି କନି ଆରୁ ଏଥି ଦେଲି, ମାନେ ଭୁଜାରେ ସାନମି। ତ ମ୍ୟାଗି ମୁଢ଼ି ବନାମି, ହେଥିର୍ ଲାଗି ମ୍ୟାଗିକେ ଗୁଣଗୁଣି କନି, ମାନେ ଗୁଣଗୁଣି ନାଇଁ କରିଥିତି। ମତେ ସେ ଜାନିଛନ୍ କିନି, ମତେ କହିଲେ, ଫେର୍ ବି ରେସିପିଟେ ବି ନାଇଁ ବତେଇଦେଲେ ମତେ, ତ ହେଥିର୍ ଲାଗି ମତେ ରାଗ୍ ଲାଗ୍ସି। ମତେ ଯଦି ରେସିପି ବତେଇ ଦେଇଥିଲେ ମୁଇଁ ଭଲ୍ କରି ବନାତି କିନି। ମୁଇଁ ଯେନ୍ତା ଜାନିଛେଁ କିନି ହେନ୍ତା ବନାନି। ଆରୁ ମ୍ୟାଗି ଯେତେବେଲେ କିନି କଟକଟା ହେଇଗଲା, ଯେନ୍ତା କି ସବୁ ପାଏନ୍ ଅଟିଗଲା, ତାପରେ ଇନ ମୁଇଁ ମୁଢ଼ିକେ ଦେନି। ତାପରେ ଇଟାକେ ଏବେ ପ୍ଲେଟିଂ କରମି, ତାପରେ ଖାଏମି। ଆରୁ ଟିକେ ମୁଇଁ ସେ କଞ୍ଚା ମିର୍ଚାକେ ନାଇଁ ଦେବାର୍, ତାପରେ କଞ୍ଚା ମିର୍ଚା ଦେଲେ ଆୟୁ ଖାଏବା କିନି, ହେଥିର୍ ଲାଗି କଞ୍ଚା ମିର୍ଚା ନାଇଁ ଦେବାର୍। ତାପରେ ପିଆଜ ଟିକେ ବି ବଚେଇ କରି ରଖିଛେଁ। ତ ଇନ ମୁଇଁ ମ୍ୟାଗି କାଢ଼ିଛେଁ, ଆରୁ ତାପରେ ସେନ ପିଆଜ ଟିକେ ଦେଇଦେମି। ତାପରେ ଇନ ସେ ଯେନ୍ ମିର୍ଚା ଅଛେ କିନି ହେଟା ଦେମି। ଆରୁ ଇନ କିନି ମୁଇଁ ଚାଟ୍ ମସଲା, କଲା ନୁନ୍ ଇଟା ସବୁ ଆଡ଼୍ ନାଇଁ କରିନା। ଆପଣମାନଙ୍କର ପାଖେ ଅଛେ ବେଲେ ଇଟା ଦେଇ ବି ପାରବେ, ଆର୍ ମିକ୍ସଚର୍ ଅଛେ ବେଲେ ବି ଦେଇ ପାରବେ। ତାପରେ ଇନ ଟିକେ ଲେମ୍ବୁ ରସ୍ ଦେଇଦେନି। ତ ହେଇଗଲା ମୋର୍ ମ୍ୟାଗି ମୁଢ଼ି ରେଡ଼ି। ତ ଚାଲ ଖାଏମା, ଟେଷ୍ଟ କରିକରି ବତାମି କେନ୍ତା ହଉଛି ଯେ। ସୋ ଇଟା ରେଡ଼ି ହେଇଗଲା ଆମର ମୁଢ଼ି ମ୍ୟାଗି। ଆର୍ ଇଟା ଟିକେ କିନି ଲସ୍ କଲା, ଟିକେ କୁରକୁର କରିଥିଲେ ଭଲ୍ ଲାଗିଥିନା। ଚଲବା, ଟେଷ୍ଟ ବି ଭଲ୍ ଅଛେ। କେନ୍ତା ବନାନି ତ ଦେଖିଲି। ଆର୍ ପର୍ ସାଇଡ଼୍ ଏଟା ଟିକେ ଅବସ୍ଥା ହେଇଛି, ଲାଇଟ୍ ନାଇଁ ଥାଏ ତ ମୁଇଁ କିଛି ନି ସକଲି ଭାଇ। ଏବେ ଜଷ୍ଟ ଲାଇଟ୍ ଆସଲା, ତ ତାପରେ ମୁଇଁ ଭିଡ଼ିଓ ଟିକେ ସୁଟ୍ କରି ପକଉଛେଁ। ତ ତାପରେ ଏଇଟା ସକାଲେ ସବୁ କରମି। ତ ପହଲା ଭିଡ଼ିଓ ଟିକେ ଏଣ୍ଡ କରିଦେସି ବୋଲି ଭାବନି। ଲାଇଟ୍ ଫିର୍ ମିଟ୍ ମିଟ୍ କରୁଛେ। ତ ମୁଇଁ ଖାଉଛେ ମ୍ୟାଗି ମୁଢ଼ି, ଆର୍ ଆପଣମାନେ ବି ଟ୍ରାଏ କରବେ, ଯଦି ଭଲ୍ ଲାଗ୍ବା ବେଲେ ମତେ କମେଣ୍ଟରେ ବତାବେ। ତ ମ୍ୟାଗି ମୁଢ଼ି ରେସିପି ସାଙ୍ଗେ ମୁଇଁ ଆଜି ଭିଡ଼ିଓଟା ଏଣ୍ଡ କରୁଛେ। ତ bye bye and take care। ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ଆରୁ ଆପଣମାନଙ୍କୁ ବି ଟିକେ, ଆରୁ ମୁଇଁ ବି ଟିକେ। ଟେଷ୍ଟ ଭଲ୍ ଅଛେ, ଟିକେ ଲସ୍ କରୁଛେ ହେତ୍କି ନା। ଦୁକାନେ ବି ଯେନ୍ଟା ଖାଇସୁଁ ଆମେ, ମୁଢ଼ି ବନେଇ କରି ଦେସନ୍, ଯେନ୍ଟା ଟିକେ ଲସ୍ କରସି, ତ ଚଲବା। ତ ମସ୍ତ ଟେଷ୍ଟ ଅଛେ, ଆପଣମାନେ ଟ୍ରାଏ କରିପାରବେ। ତ ମୁଇଁ ରହିନି, bye bye, take care, bye bye bye। ଆଉ କାଣା ଗୋଟେ କହେମି ବୋଲଛି, କହିଦେ, ବାଏ ବାଏ କହିଦେ।